ହାଏ ଫ୍ରେଣ୍ଡ, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୋ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ଆଉ ଇହାଦେ ଟାଇମ୍ ହେଇଗଲାନ 4, ଆଉ ଆଜକା ତ ରକ୍ଷାବନ୍ଧନ ହେ, ଆପଣମାନେ ଜାନିଛନ୍। ତ ମୋର୍ ଭାଇ ଘରେ ଇହାଦେ ଜଷ୍ଟ ଆସୁଛନ୍, ତ ସେମାନେ ଆସୁଛନ୍ ବେଲେ ମୁଇଁ ଆଜ୍ ସକାଲୁ ଭିଡ଼ିଓ କିଛି ଷ୍ଟାର୍ଟ ନାଇଁ କରି। ଆଉ ସେମାନଙ୍କୁ ସକାଲୁ ଆସ୍ବ ବୋଲିଥିଲି, ହେନ୍ତେ ହିଁ ଲେଟ୍ ହେଇଗଲା, ବରଗଡ଼ ଗଲେ, ଫେର୍ ସେନୁ ସେ ଆସ୍ଲେ ବେଲେ। ତ ଇହାଦେ ହେଥିର୍ ଲାଗି ବୋଲି ଭିଡ଼ିଓକେ ଷ୍ଟାର୍ଟ କରୁଛେଁ। ତ ଚାଲୁନ୍ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ ରହେମା। ତ ସେମାନେ ଆସ୍ଲା ପରେ ଫେର୍ ବାକିଟା ଦେମି ମୁଇଁ ଆଗ୍କେ, ଆପଣମାନେ ଦେଖବେ, ବହୁତ ଭଲ୍ ଲାଗ୍ବା ଭିଡ଼ିଓଟା। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ଟେ କରବେ, କମେଣ୍ଟଟେ କରବେ, ଆଉ ଚ୍ୟାନେଲ୍ରେ ଯଦି ବି ନୂଆ ଥିବେ ବେଲେ ସବସ୍କ୍ରାଇବ୍ କରିଦେବେ। ତ ଠିକ୍ ଅଛେ, ଚାଲୁନ୍ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଇ ପୁରା ଶୁଇ ପଡ଼ିଛେ ରେ, ନିଷ୍ପଟ ଅଛେ, ଶୁଇ ପଡ଼ିଛେ। ନମସ୍କାର। ଇଆଡ଼େ ଏଇ ଭିତରକେ ଯା, ଏଟା ବଜାର ବସେଇଛେ ସିଆଡ଼େ। ମାମା, ମାମା। ମାମା, ମାମା, ମାମା। ଇଆଡ଼େ ଦେଖ, ଇଆଡ଼େ ଦେଖ। ଦେ ମାମାମ ଟିକେ ଦେ। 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 ଦେ, ଦେ ମାମା। ଦେ ମାମାମ ଟିକେ ଦେ। ତ ନିନିର ଆମର୍ ଖାନା ପିନା ସରିଗଲା, ଆଉ ତାର୍ ଖାନା ପିନା ସରଲା ପରେ ଇହାଦେ ଆମର୍ ଚାଲବା ରାଖୀ ପିନ୍ଧା ପୁନ୍ଧି। ଆଉ ଇଟା ମୁଇଁ ସବୁ ସଜବତର କରିକି ରଖିଥିଲି, ବାକି ଇମାନେ ବରଗଡ଼ ଗଲେ, ବରଗଡ଼ରୁ ସେ ସୋହେଲାନୁ ସେ ବରଗଡ଼, ବରଗଡ଼ନୁ ସେ ଫେର୍ ବାମ୍ନୀ ଆସ୍ଲେ। ତ ହେଥିର୍ ଲାଗି ବୋଲି ଲେଟ୍ ହେଲା, ବରଗଡ଼ରୁ ସେ ଆସ୍ଲେ ବେଲେ। ଆଉ ଇଥର ତ 1:30 ବଜେ ବାଦ୍ ହିଁ ରାଖୀ ପିନ୍ଧାବାରଟା ଲଗନଟା ଥିଲା। ତ ସେନ୍ତା ହିସାବେ ସେ ଏନୁ ପିନ୍ଧେଇକିରି ଆସ୍ଲା ବେଲେ ସେ ଏନୁ ସେ ହେଥିର୍ ଲାଗି ବୋଲି ଲେଟ୍ ହେଲା। ଆଉ ଇନକେ ଆସ୍ଲେ ବେଲେ 5, ହଁ, 5 ଉପରେ ହେଇ ବସିଥିଲାନ, 6 ପାଖ୍କେ ହେଇଥିଲାନ। ତ ଇନକେ ପହଞ୍ଚିଲେ, ତାର୍ ପରେ ଫେର୍ ମୁଇଁ ରାଖୀ ପିନ୍ଧାଲି। ବେଲେ ମୁଇଁ କେତେବେଲୁ ସେ ସଖାଲୁ ସେ ବାଟ୍ ଦେଖୁଥିଲି ଇମାନଙ୍କର୍, ଆଉ ଇମାନେ ଫେର୍ ବରଗଡ଼ ଯିବାର ଥିଲା ବେଲେ ସେନର୍ କାମ୍ ସାରଲେ, ସେନୁ ସାରିକିରି ଫେର୍ ବାହାରିକିରି ଆସ୍ଲେ। ବେଲେ ଆସ୍ଲା ବେଲକେ ନିନି ଆମର୍ ଶୁଇ ପଡ଼ିଥିଲା। ଆଉ ଫାର୍ଷ୍ଟ ଟାଇମ୍ ଆସ୍ଲା ଆମର୍ ନିନି ଆମର୍ ଘରକେ, ଆଉ ଇହାଦେ ତାହାକେ ହେଇଗଲାନ 9 ମାସ୍। ଆଉ 9 ମାସ୍ ବାଦ୍ ସେ ଆଇସି, ଫାର୍ଷ୍ଟ ଟାଇମ୍ ଆଇସି ଆମର୍ ଘରକେ। ତ ଆମର୍ ନିନି ବି ରାଖୀ ପିନ୍ଧାବା। ତ ଏଇଟା ମୁଇଁ ମୋର୍ କାମଟା ମୁଇଁ ପହେଲାରୁ ସାରିଦେସି ବୋଲି, ଆଜ୍ଞା ନାଇଁ ଥାଇ କି ଛୁଆମାନେ ବି କିହେ ନାଇଁ ଥାଇ, ସଭେ ଯାଇଥିଲେ ସେମାନେ ନିଜ ନିଜର କାମେ। ବଡ଼ ବାବୁ ତ ଥିଲା, ସାନଟା କୋଚିଂ ଯାଇଥିଲା। ତ ଏଇଟା ମୁଇଁ ମୋର୍ଟା ମୁଇଁ ସାରି ସୁରା ଦେଲି ରାଖୀ ପିନ୍ଧା। ତାର୍ ପରେ ଫେର୍ ଇହାଦେ ଦେଖୁନ୍ କିଏ କିଏ ରାଖୀ ପିନ୍ଧା ପୁନ୍ଧି ହେବେ। ଆଉ ଆଜ୍ଞା ଏଇଟା ନାସ୍ତା ନେଇଯାଇଥିଲେ, ପାଖେ ଇନୁ ଗୁଟେ ଅଛେ ଦୁକାନଟେ ବେଲେ ସେନୁ ଗରମ ଗରମ ନାସ୍ତା ଆନିକିରି ଆସ୍ଲେ। ଆଉ ନାସ୍ତା ଯେନ୍ଟା ଆନିକିରି ଆସ୍ଲେ ବେଲେ ଏଇଟା ମୁଇଁ ସମସ୍ତଙ୍କର୍ ଲାଗି କାଢ଼ି କୁଢ଼ା ଦଉଥିଲି ଖାଇବେ ବୋଲି। ଆଉ ଆମର୍ ଟିଙ୍କଡ଼ି ଦେଖୁନ୍ କେନ୍ତା ତଲେ ସେ ଖେଲୁଛେ ତାର୍ ପତ୍ରେ, ଆଉ ମୁଇଁ ଏଇଟା ସବୁ କାଢ଼ତେଲ୍ ଗଲି ଆଉ ସମସ୍ତଙ୍କୁ ଦେଇ ଦୁଆ ଦେସି ବୋଲିକିରି। ଆଉ ଇଥି ଇହାଦେ ସଙ୍ଗ୍ ଚାଲୁଥିଲା, ଯେନ୍ଟା କି ଆମର୍ ନିନି ସେଟା ମାନେ ଜଗନ୍ନାଥ ଭଜନ ଶୁନୁଥିସି, ଆଉ ଜଗନ୍ନାଥ ଭଜନ ଲଗେଇଦେଲେ ସେ ପୁରା ଥାପେ ବସିଥିସି ନ। ତ ସେତାର୍ ଲାଗି ବୋଲି ତାର୍ ବାପା ବଜେଇ ଦେଇଥିଲା ବେଲେ ସେଥିର୍ ଲାଗି ବୋଲି ମୁଇଁ ଭଏସ୍ ଓଭର୍ ଦେଇ ଦଉଛେ। ଆଉ ଏଇଟା ମୁଇଁ ସମସ୍ତଙ୍କର୍ ଲାଗି କାଢ଼ି କୁଢ଼ା ଦଉଛେ, ଆଉ ନାସ୍ତା ଟିକେ ଟିକେ କରିଦଉଁ, ତାର୍ ପରେ ଫେର୍ ରନ୍ଧାବଢ଼ାର ଯେନ୍ଟା କର୍ମା ବୋଲି। ଆଉ ହେନ୍ତେ ବି ମୁଇଁ ମାନେ ଆସ୍ବେ ଲେଟ୍କେ ବୋଲିକିରି ମୁଇଁ ଅଧା ତିଆ ସାରି ଦେଇଥିଲି, ତାର୍ ପରେ ଆସ୍ଲେ ଫେର୍ ଛୁଆର୍ ଲାଗି ବୋଲି ଗୁନ୍ଦଲେଇ ହେଇକିରି କିଛି କାମ୍ ନାଇଁ ହୁଏ ବୋଲିକିରି ଆଉ ଅଧା ତିଆ ସବୁ କାମ୍ ସାରି ଦେଇଥିଲି। ତାପରେ ଏଇଟା ସଭେ ଚାହା ନାସ୍ତା କରୁଛୁଁ। ଆଉ ଆମର୍ ନିନିକେ ଦେଖୁନ୍, ସେ କେନ୍ତା ମୋର୍ ପଛେ ପଛେ, ମୁଇଁ ବାହାର୍ ଆଡ଼େ ବାହାରଲି କି ସେ ପଛେ ପଛେ ରଙ୍ଗତେଲ୍ ଯାଉଛେ। ତ ଏଇଟା ଫେର୍ ମୁଇଁ ପଲେଇ ଆସ୍ଲି ସିଆଡ଼ୁ ଦେଇକିରି ସେ ଘରୁ, ଆଉ ସମସ୍ତଙ୍କର୍ ଲାଗି ଏଇଟା କାଢ଼ି ଦଉଛେଁ। ଆଉ ଆଏଜ୍ ତ ଏଇଟା ଯେହେତୁ ସୋମବାର ଏ ବେଲେ ଆଜ୍ଞା ତ ନାଇଁ ଖାନ୍ କି ମୁଇଁ ବି ଆଜି ନାଇଁ ଖାଏଁ, ତ ବାକି ଲୋକର୍ ଲାଗି ଅନା ହେଇଥିଲା। ହଁ, ଇହାଦେ ମୁଇଁ ଇହାଦେ ଖାଇଲେ ଫେର୍ ରାତିକା ପୁରୀ ଛାନମି ବୋଲଛେ ବେଲେ ହେଥିର୍ ଲାଗି ଇହାଦେ ଦେଖ। ତ ମୁଇଁ ହେଟା ଦେମି କେଁ, ଟୋଷ୍ଟ ଦେମି, ଟୋଷ୍ଟ ଆଉ ଚାହା। ऐसे प्लेट में था। ଏନ୍ତା ପାଇପ୍ ଦେ। हाँ, इधर तो पाइप। ପୁରୀ ନେଇ ଦେବେ। ଆଜ୍ ସୋମବାର ଲାଗି ନାଇଁ ଖାଇବା ଦାଦା? ମୁଇଁ ବି ନାଇଁ ଖାଇବା। ହେଁ। ମାମ୍, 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 କିଏ ଖାଇବ? ହେଁ, ଏତେ କବାର ଜିନିଷ ଯେ। ତ ଦେଖୁନ୍, ଆମର୍ ନିନିକେ କେନ୍ତା ଖଟ୍ ଧରିକି ଠିଆ ହେଇଛେ। ଇହାଦେ ସେ ଖଟ୍ ଧରିକିରି, ଚଉକି ଧରିକିରି ହେନ୍ତା ଠିଆ ଠିଆ ଟିକେ ଟିକେ ହଉଛେ। ତ ଏଇଟା ତାର୍ ବାପା ଆଉ ତାର୍ ମାମୁଁ କରି ବସିଥିଲେ ବେଲେ ସେ ବି ଠିଆ ହେଇଥିଲା ସେନୁ। ତ ମୁଇଁ ଏଇଟା ସଭେ ଚାହା ପାଏନ୍ ପିଇଲା, ଖୁରିକିନାକେ ସବୁ ସଙ୍କଲା ପୁଟଲା କରିଦଉଛେ। ଆଉ ତାର୍ ପରେ ଫେର୍ ଇହାଦେ ହେବା ରାଖୀ ବନ୍ଧା ବୁନ୍ଧି। ତ ଦେଖୁନ୍, ଆମର୍ ଆଜ୍ଞାକୁ ଇଟା ବାନ୍ଧୁଛେ ମୋର୍ ଭାଇବ ରାଖୀ। ତାର୍ ପରେ ଦୁହି ବାବୁକେ ବାନ୍ଧବା ଆମର୍ ନିନି। ତ ଦେଖୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ଥାଉନ୍, କେନ୍ତା କେନ୍ତା ହଉଛେ ଯେ। ଆଉ ଏଇ ଗୁଟେ ଭିଡ଼ିଓରେ ତ ଯେନ୍ 3 ଦିନ୍ 4 ଦିନ୍ ରହେଲେ ସବୁ ଗୁଟେ ଭିଡ଼ିଓରେ ହିଁ ହେଇଯାଇଛେ, କାରଣ ମୁଇଁ ବେଶୀ ଭିଡ଼ିଓ ନାଇଁ ବି ବନେଇ। ନାଇଁ ବନେଇ ବେଲେ କାଣା, ଛୁଆ ଲାଗି ବୋଲି ବନେଇ ବି ନାଇଁ ହଉଥି। ତାର୍ ମା ଛୁଆ ନୁ ବୁନ୍ଦଲି ହୁଏ, ମୁଇଁ ରନ୍ଧା ବଢ଼ା ଇଆଡ଼ୁ ସିଆଡ଼ୁ କରି ଆଉ ହେନ୍ତେ ହିଁ ବୋଲି। ଆଉ ଆମର୍ ଗାଁ ଥି ତ ଜାନିଛନ୍ ଲାଇନ୍‌ର କେନ୍ତା ପ୍ରୋବ୍ଲେମ୍ ହେସି ଯେ, ଆଉ ଗାଁ ଗହଲିରେ ତ ଲାଇନ୍‌ର ଯେନ୍ ପ୍ରୋବ୍ଲେମ୍ ହେସି, ସେଥିର୍ଲାଗି ବୋଲି ଆଉ କିଛି ବି ଭଲ୍ ନାଇଁ ଲାଗେ। ଆଉ କିଏ ଗୁଟେ ଆଇଲେ ତ ସେଟା ମାନେ ପୁରା କଣଟା ଯେ ଲାଇନ୍‌ଟା ନାଇଁ ରହେ ବୋଲିକିରି, ତ ହେନ୍ତା ହିଁ ହେସିନ। ତ ଛୁଆ ଗୁଟେ ଆସିଛେ ବୋଲେ ସେଥିର୍ଲାଗି ଫେର୍ ଇଆଡ଼େ ଫେର୍ ଗରମ୍ ଲାଗୁଛେ ଯେତ୍କି ଯେ ନାଇଁ କହୁନ। ବର୍ଷା ଟିକେ କେତେବେଲେ ହେଇଦଉଛେ, ନାଇଁ ହେଲେ ଗରମ୍ ଲାଗୁଛେ। ତ ହେଥିର୍ଲାଗି ବୋଲି ସେ ଛୁଆ ବିତବିତଉଥାଏ, ତ ହେଥିର୍ଲାଗି ବୋଲି ମୁଇଁ ବେଶୀ ବେଶୀ ଭିଡ଼ିଓ ହେନ୍ତା ନାଇଁ କରିନ। କେତେବେଲେ ମନ୍ ଲାଗଲେ ଟିକେ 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 କରି କରିଦେଇଛେଁ। ଆଉ ପଲାମୁ ପଲାମୁ ବୋଲିକିରି ହେନ୍ତା ହିସାବେ 3 ଦିନ୍ଟେ ଫେର୍ ବି ହେଇଗଲା। ବାକି ଦିନେ ଫେର୍ ଷ୍ଟ୍ରାଇକ୍ ଥିଲା ଗାଡ଼ିର ବେଲେ ସେଥିର୍ଲାଗି ବୋଲି ରହିଗଲେ। ତ ହେନ୍ତା କରି 3 ଦିନ୍ଟେ ହେଇଗଲା। ତ ଦେଖୁନ୍ ଆମର୍ ଟିଙ୍କିଡ଼ିକେ, ସେ କେନ୍ତା କେନ୍ତା କରୁଛେ ଯେ ରାକ୍ଷୀ ବାନ୍ଧବା ତାର୍ ଦାଦାମାନଙ୍କୁ। ତ ତାର୍ ମା ଏଇଟା ସବୁ କରି କୁରା ଦଉଛେ, ଆଉ ମୁଇଁ ଇଆଡ଼େ ଭିଡ଼ିଓ ସୁଟ୍ କରୁଥିଲି, ଆଉ ତାର୍ ବାପା ଇଆଡ଼େ ଫଟୋ କରୁଥିଲା। ତ ଏଇଟା ଚାଲିଛେ ରାକ୍ଷୀ ବନ୍ଧା ବୁନ୍ଧି। ଆଉ ସେ ମାନେ କନ୍ଦା ବୁଆଟା ହେନ୍ତେ ବହୁତ କମ୍ ହିଁ କରସି। ତ ସେଥିର୍ଲାଗି ବୋଲି ଦେଖୁନ୍, ସେ ଯାଁ ଯାଁଟା କରଉଛେ ତାର୍ ମା, ସେ କଲେ କଲେ ସେଟା କରୁଛେ ବି। ତ ଏନ୍ତା ଥିଲା ହିଁ ଆମର୍ ରାକ୍ଷୀ ବନ୍ଧାଟା। ତ କେନ୍ତା କେନ୍ତା କରୁଛନ୍ ଗା ବୋଲୁଥିବା। ଆଚ୍ଛା, ତାପରେ ଛାନ ଦାଦା ନିକି? ହଁ। ଲିଭିଗଲା ଦୀପ। ହଁ, ଚଲ, ବାକି। ଆଉ ଗୁଟେ ଆନି ଆମେ କେଁ ବୋଲବା। ଟୁଚ୍ କନ୍ୟା, ଟୁଚ୍ କନ୍ୟା, ଟୁଚ୍ କନ୍ୟା। ହଁ। ଆଉ ଏନ୍ତା କରିଦେ, ଏନ୍ତା କରିଦେ, ଟିକେ ଧରିଦେ। ଇନ ଧରିଦେ, ଏ ଦାଦା। ଟୁଚ୍ କନ୍ୟା। ହଁ, ହଁ, ହେଲା। ହେଲା। ଯିବା, ଆଙ୍ଗୁଠି ଉପରେ ଦେଖ ନା, ଏନ୍ତା କରୁଛି। ଆଉ ଏ ଦେ ଧର ତ, ଏ ଦାଦାକେ ଟିକେ ପିନ୍ଧେଇ ଦେ ତ, ଏନ୍ତା କରି ପିନ୍ଧେଇ ଦେ। ଧର, ଧର। ଦୁଇ ହାତେ ଧର। ହଁ, ହଁ। ହଁ। ଏନ୍ତା ପିନ୍ଧି ଦେବୁ, ହେଲା, ବଡ଼ ହ, ଜାନବା ଯେ ତାପରେ। ଗରମ। ଦେଖ, ଇବ ଦେଖ ରେ, ହେଟା ଖସରା ଥାଲି, ହେଟା ଖସରା ଆଗୋ। ହେଟା ଗରମ ଅଛି। ହେଟା ପୁରା ଖଟ ତଲକେ ଦେଇ ଦେ ରେ। ଏ ଦେ, ମାମା ଟିକେ ଖୁଏଇ ଦେ ଇଆଡ଼େ ଜଲଦି। ଏ ଦେ। ହଁ, ହେଲା। ହଁ, ହାତ। ଇଟାର ହାତ ଟିକେ ଧୋଇ ଦିଅ, ଧର। ତାରପରେ ଏଟା ଦେଖୁନ୍, ରାତିରର୍ ଆମର୍ ଖାନା ପିନା ଚାଲୁ ହେଇଗଲାନ ବନାବାରଟା। ତ ମୁଇଁ ଆଘରୁ ଖିରି ଟିକେ କରିଦେଇଥିଲି ଆଉ ତରକାରୀ କରିଦେଇଥିଲି, ମାନେ ତ ବେଲାକେ ଖାଇକିରି ଆସ୍ମୁ ସେନୁ ବୋଇଲେ। ତ ଆମର୍ ଫେର୍ କରାଇଥିଲି ସକାଲ ବେଲି, ତ ଆମେ ଖାଇ ଖୁଆ ଦେଇଥିଲୁ। ତାରପରେ ଏମାନେ ଆସ୍ମୁ ବୋଲଛନ୍, ଆଇଲେ ତ ଫେର୍ ହେନ୍ତେ ଜଲ୍ଦି ଉସରେ ନି କିଛି କାମ୍ ବୋଇଲି। ଆଉ ତରକାରୀଟା ମୁଇଁ କରିଦେଇଥିଲି ଆଉ ଖିରିଟା କରିଦେଇଥିଲି, ତ ଦୁଇଟା ହେଇଯାଇଥିଲା। ତାରପରେ ପୁରୀ ସେ ଛାନୁଛେ ଆଉ ମୋର୍ ଭାଇବ ବନାଲା ପୁରୀ। ଆଉ ଏଇଟା ତାରପରେ ନେକ୍ସଟ ଡେ ଦେଖୁନ୍, ସକାଲୁ ସକାଲୁ ଆଜ୍ଞା ଉଠିକିରି ସିଙ୍ଗଡ଼ାର ସଜବତର କରୁଛନ୍। ଆଜ୍ଞା କହୁଥିଲେ ସିଙ୍ଗଡ଼ା ଘରେ ବନାମା ବୋଲି, ତ ମୁଇଁ ଏଇଟା ସବୁ ଆଲୁ ଉଲା ସିଝେଇ ସୁଝା କରି ସବୁ ରେଡ଼ି କରିଦେଇଥିଲି। ଆଉ ଆଜ୍ଞା ଇହାଦେ ସିଙ୍ଗଡ଼ା ମୁଡ଼ବେ ଆଉ ସିଙ୍ଗଡ଼ା ବନାବା। ଆମର୍ ଆଜ୍ଞାର ହାତରଟା ପୁରା ସିଙ୍ଗଡ଼ା ବହୁତ ଟେଷ୍ଟ ଲାଗ୍ସି। ତ ବନାସନ୍ ଏନ୍ତା ଦିନେ ଦିନେ ମନ୍ ଲାଗଲେ ଘରେ ତ କର୍ମା ବୋଲି ମଇଦା ଆନିଥିଲି, ତ ସେଥିର୍ଲାଗି ବୋଲି ଏଇଟା ସିଙ୍ଗଡ଼ା ଆଜ୍ ବନା ହଉଛେ ନାସ୍ତାରେ। ଆଉ ସିଙ୍ଗଡ଼ା ବନାମି ଆଉ ମୁଇଁ ତାପରେ ଚଟନି ବନାମି, ତେତେଲ୍ ଚଟନି ଯେନ୍ଟା ବନାସନ୍, ମାନେ ସିଙ୍ଗଡ଼ାରେ ତ ତେତେଲ୍ ଚଟନିଟା ଭଲ୍ ଲାଗ୍ସି। ବାକି କାଁ କରବି, ସିଙ୍ଗଡ଼ା ଲାଗି ତେତେଲ୍ ଚଟନି ବନାବାର୍ ଲାଗି ତେତେଲ୍ ନାଇଁ ଥାଇ ମୋର୍ ପାଖେ। ତ ମୁଇଁ ଯେନ୍ ଆମଚୁର୍ ପାଉଡ଼ର୍ ଥିସି ସେଟା ଦେଇକିରି ବନେଇଥିଲି ଚଟନି, ଆଉ ଚଟନିଟା ବି ବହୁତ ବଢ଼ିଆ ଲାଗୁଥିଲା। ତ ସିଙ୍ଗଡ଼ା ଏଇଟା ହଉଛି ଆମର୍ ଛନା। ତ ଦେଖୁନ୍, ହେଇଗଲା ରେଡ଼ି ସିଙ୍ଗଡ଼ା ଆମର୍, କେନ୍ତା ମସ୍ତ ହେଇଛେ, ପୁରା ହୋଟେଲ୍ ବାଗି, ଆଉ ଟେଷ୍ଟ ବି ବହୁତ ବଢ଼ିଆ ଲାଗୁଥିଲା। ତ ସିଙ୍ଗଡ଼ା ଚଟନି ଆମର୍ ରେଡ଼ି ହେଇଗଲା, ଇହାଦେ ହେବା ନାସ୍ତା। ତ ଦେଖୁନ୍ କେନ୍ତା ହେଇଛେ, ହୋଟେଲ୍ ବାଗି ପୁରା ହେଇଛେ କି ନି ଯେ। ଆଉ ଅଧା ଅଛେ ତାଲି ମଇଦା, ଆଜ୍ଞା କରୁଛନ୍, ଇଆଡ଼େ ମୁଇଁ ଛନାଛୁନି କରିଦଉଥିଲି। ତାରପରେ ଏଇଟା ଆମର୍ ନିନି ସକାଲୁ ଉଠଲା କି ଫେର୍ ଚାଲୁ ହେଇଗଲା ତାର୍ ଗାନା ବାଜନା। ତ ତାହାକେ ଏଇଟା ସୁନଉଥିଲି ଗାନା ବାଜନା। ଆଉ ତାରପରେ ଏଇଟା ଫେର୍ ସଭେ ବସି ପଡ଼ଲୁ ନାସ୍ତା କରବାର୍ ଲାଗି, ଆଉ ସମସ୍ତଙ୍କର ଏଇଟା କଢ଼ାକୁଢ଼ି ଚାଲିଛେ। ଆଉ ଆମରଟା ଥରେକେ ବନେଇ ଦେସୁଁ, ଏନ୍ତା ବନାଲେ କି ସଭେ ଥରେକେ ଖାଇ ବସସୁଁ। ତାରପରେ ଫେର୍ ହେବା ରନ୍ଧାବଢ଼ା। ତ ରନ୍ଧାବଢ଼ାରେ ଏଇଟା ହେଇଥିଲା କର୍ଲା ଭଜା, ଯେନ୍ଟା କି ବସେଇଛେଁ ତାଲି, ଆଉ ଏଇଟା ମସଲା କଷୁଛେଁ। ଆଉ ଛତି ଆନିଥିଲେ ଆଜ୍ଞା ପୁରା କେଜେଟେ, ମନା କରିଥିଲି ଅଧା କେଜେ ଆନବ ବୋଲି, ଆଉ କେଜେ ଛତି ଆନି ଯାଇଥିଲେ। ତ ଅଧା ଭଜା ହେଇଛେ, ଆଉ ଅଧା ଛତି ଝୋଲ୍ ହେବା। ତ ଅଧା ଏଇଟା କରିଦେଲି, ଆଉ ତାପରେ ଇ ଛତି ନାଇଁ ଖାଏ ବେଲେ ତାର୍ ଲାଗି ଫେର୍ ପନିର୍ ଆନିଥିଲେ। ତ ପନିର୍ର ଫେର୍ ଭର୍ତ୍ତା ହଉଛେ। ତ ଏନ୍ତି କରି ସବୁ ରନ୍ଧାବଢ଼ା ଆମର ଚାଲିଛେ, ଦୁହି ଜଣ କରି କୁରା ଦଉଛୁ। ଆଉ ନିନି ଟିକେ ଉସ୍ତାର ପାଇଲେ ନିଜେ ଟିକେ ଫେର୍ ଇଆଡ଼େ କରିଦିଏ। ତ ପନିର୍ ଭର୍ତ୍ତାଟା ତୁଇ ବନା ବୋଇଲି। ଆଉ ପନିର୍ ଭର୍ତ୍ତା ତାର୍ ଲାଗି ହିଁ କରାହେଇଥିଲା, ବାକିଟା ନ ଛତିଟା ଆମର୍ ଲାଗି ଥିଲା। ତ ସଭେ ସବୁଟା ଖାଇଛୁଁ ନ, ଖାଲି ନିଜେ ତାର୍ ଲାଗି ବୋଲି ପନିର୍ ସେଟା କଲା ବେଲେ ପନିର୍ ଆଉ ଦାଏଲ୍ କଲା କରି ହେନ୍ତା କରି ତାର୍ ଲାଗି। ତ ଏଇଟା ସରିଗଲା ଆମର ରନ୍ଧାବଢ଼ା। ତାପରେ ଏଇଟା ଫେର୍ ସନ୍ଧ୍ୟା ଟାଇମ୍‌କେ। କେନ୍କି ବୁଲି ଯାଉଛୁ କହିଦେ। ହେଁ? କେନ୍ତା ଦେଖୁଛି ଦେଖ ନା, କରିକି ଦେଖୁଛି। ଏ ଟିକେ ଟିକେ ଭରୁଥିବା, କିଛି ନାଇଁ ହୁଏ। ଏ କାକରା ଖାଉଛ? ହଁ, ହେ ବେଟି ବେଟି ମୁହେଁ ବିସ୍କୁଟ ବି ଧରିଦେଲେ ଫାଲ୍ ଫାଲ୍ କରି ଖାଏସି। ଏ ଦେଖ ତ, ମାମ୍, ମାମ୍। ମୁଁ ଜାନଲା ନ ବତର ଆଉ ବିସ୍କୁଟ ଧରିଦେଲେ ବି ଖାଏସି ଫାଲ୍ ଫାଲ୍ କରି। ତ ସନ୍ଧ୍ୟାକେ ଏଟା ମୋର୍ ଆଣ୍ଟି ଘରକେ ଯାଇଥିଲୁ ବୁଲି, ତାକର୍ ଘରୁ ବୁଲିକରି ପଲେଇ ଆସ୍ଲୁ। ଆଉ ଇଟା ଫେର୍ ଦେଖୁନ୍, ଯେନ୍ଟା ରନ୍ଧାବଢ଼ା କରବାର୍ କଥା କରି କୁରା ପକାଲୁ। ତାର୍ ପରେ ଇଟା ଫେର୍ ତାର୍ ଦିନ ସକାଲୁ ଇଟା ଘରକେ ଯିବାର୍ ଲାଗି ମାନେ ରେଡ଼ି ହଉଛନ୍। ତ ଆମର୍ ନିନି ରେଡ଼ି ହେଇକିରି ସେ ବସିଥିଲା ଆଉ ତାର୍ ଭଜନ କୀର୍ତ୍ତନ ଚାଲୁଥିଲା। ତ ତାର୍ ମା ଇଆଡ଼େ ନାସ୍ତା କରୁଥିଲା ଆଉ ତାର୍ ବାପା କରି ବି ଦୁଇ ଜଣ। ଆଉ ଇଟା ଖଟ୍ ପିଠା ମୁଇଁ କିଛି ବି ନାଇଁ ଡେରିଥି, ସବୁ ପଡ଼ିଥିଲା ତାଲି। ଏମାନେ ସକାଲୁ ଯିବାର୍ ଲାଗି ବାହାରୁଥିଲେ, ହେନ୍ତେ ସକାଲୁ ବେଲେ ହେନ୍ତେ 8 କି 9 ବାଜି ଯାଇଥିଲାନ ରେଡ଼ି ହଉନ୍ ହଉନ୍ ଏମାନଙ୍କର୍। ଆଉ ଇହାଦେ ଆମର୍ ନିନି ଘରେ ପଲାବେ। ତ ଏନ୍ତା ହେଇକରି 3 ଦିନ 4 ଦିନର୍ ଭିଡ଼ିଓ ଗୁଟେ ଭିଡ଼ିଓରେ ହିଁ ମୁଇଁ ସବୁ କରିଦେଇଛେନ। ଆଉ ଟିକେ ଟିକେ ଯେହେତୁ ହେଇଥିଲା ବେଲେ ସବୁକେ ପୁରା ଗୁଟେ କରିଦେଇଛେଁ। ତ ଇ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରିକିରି ବତାବେ। ତ ଦେଖୁନ୍, ସମସ୍ତଙ୍କର ଚାଲିଛେ ନାସ୍ତା, ଆଉ ଆମର୍ ଅଧା ଶୁଇକିରି ନୁହେଁ ବି ଉଠନ୍। ତ ଆମେ ଏଇଟା ଏମାନଙ୍କୁ ବଟାବାଲେ ଆଜ୍ଞା ବି ଉଠି ପଡ଼ିଥିଲେ, ମୁଇଁ ବି ଉଠିଥିଲି। ତ ସାନ ବାବୁ ଇଆଡ଼େ ବସିଛେ, ବଡ଼ଟା ଶୁଇଛେ ତାଲି। ତ ଏନ୍ତା ହିସାବେ ସଭେ ଉଠି ଉଠା ଯାଇଥିଲୁ, ଆଉ ଆମର୍ ନିନି ଲାଗି ବୋଲି ତିନ୍ ଗାଇସ୍, ଟେଙ୍ଗେ ଟେଙ୍ଗେ ଟାଟା କରିଦିଅ, ଟାଟା, ଟାଟା, ଦେଖ। ଟାଟା, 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 ଟାଟା। ଟାଟା, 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 ଟାଟା। ଆମେ ବୁଲି ଯାଉଛୁଁ, ବୁଲି ଯାଉଛୁଁ, ବୁଲି ଯାଉଛୁଁ, ବୁଲି ଯାଉଛୁଁ। ତୁଇ ଥା, ତୁଇ ଥା, ଆ ପଲେଇ ଆ ତୁଇ। ଦେ, ଦେଖୁଛୁ, ବୁଲିକିରି ଆସୁ ବାପା ଯିବୁ। ଯିବା ନାଇଁ, ଆଉ ସେ ଜାନି ପକାଲା। ଦେଖ, ଏଡ଼େ ଛୁଆଟେ ସେ କେଡ଼େ ଆଇ। ତୁଇ ନା ରହୁ କାଏଁ? ଟାଟା କରିଦିଅ। କାଣା ଗୁଟେ ତାର ମୁଡ଼େ? ଓଇ, ଇଆଡ଼େ ଦେଖ, ଇଆଡ଼େ ଦେଖ, ଇଆଡ଼େ ଦେଖ, ମୋର୍ ଆଡ଼େ ଦେଖ। ସେ ଏଥର ପଲାସୁ ନ ବୋଲଛେ, ଆଉ କିଛି ନାଇଁ, ଆଉ ଶୁନବାର୍ ନାଇଁ ନ। ଆଚ୍ଛୁ। ହଁ, ଟାଟା ନାଇଁ କରୁ କାଁ? ଟାଟା ନାଇଁ କରୁ? ଓଏ ଟିଙ୍କୁଡୁ, ଟାଟା କର ବୋଲେ ଦେଖି, ଟାଟା କର। ଓଏ, ଇଆଡ଼େ ଦେଖ, ଇଆଡ଼େ ଦେଖ, ଟାଟା, ଟାଟା, ଟାଟା। ହଏ ବୋ, ପଲାବୁ, ଟାଟା କର ଆଗୋ, ହୁଁ, କରୁଛୁ ଯେ। ଆଚ୍ଛୁ। ଦେଖ ନା, ଆଉ ଦେଖ।